ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ଖବର ଆପଣମାନଙ୍କର ଲାଗି ନେଇକରି ଆଇছি, ଯେନ୍ ସବୁ ଖବର ଆପଣମାନେ ନିହାତି ଜାନବାର ଜରୁରୀ, ଯେନ୍ ସବୁ ଖବରର ପ୍ରଭାବ ଆମର ଉପରେ ଇନଡାଇରେକ୍ଟଲି ୟା ଡାଇରେକ୍ଟଲି ପଡୁଛେ, ଯେନ୍ଟା ଆମର ଆଖେପାଖେ ଘଟୁଛେ। ଦର୍ଶକ ବନ୍ଧୁ, ଆଜିର ବିଷୟବସ୍ତୁ ଉପରେ ନିଶ୍ଚିତ ଭାବରେ ଆପଣମାନେ ଜାନି ଯାଇଥିବେ ଥମ୍ବନେଲ୍ ଦେଖିକିରି। ଆଜ୍ ଆମର ବିଷୟବସ୍ତୁ ଉପରେ ଆମେ ଡିସ୍କସନ୍ କରବାର ପୂର୍ବରୁ ଆପଣମାନେ ଭିଡିଓଟା ଦେଖୁନ୍। ହଁ ଆଜ୍ଞା, ଆପଣମାନେ ଏଇ ଭିଡିଓଟା ଦେଖିଲେ ତ ନିଶ୍ଚିତ ଭାବରେ ଆପଣମାନେ ଚିହ୍ନି ପାରୁଥିବେ। ଆଉ ଯଦି କେହି ନି ଚିହ୍ନି ପାରବାର ହେଲେ ନିଶ୍ଚିତ ଭାବରେ ମୁଇଁ ଆପଣକେ ବତେଇ ଦଉଛେଁ ଯେ ଇଟା ଆମର ସୁନ୍ଦରଗଡ଼ ଜିଲ୍ଲାର ସୁନ୍ଦରଗଡ଼ ମୁଖ୍ୟାଳୟ ସଦର ମହକୁମାରେ ମାନେ ବିଜଲି ବନ୍ଦ ଏରିଆର ଫଟୋ ଆଏ, ବିଜଲି ବନ୍ଦର ଫଟୋ ଆଏ, ଯେନ୍ଟା କି ପ୍ରାୟ 20 ଏକର ଜାଗାରେ ଥିଲା, କିନ୍ତୁ ଏଖେନ୍ ସେଟା ବହୁତ ଛୋଟ ହେଇକରି ସୀମିତ ହେଇଯାଇଛେ। ନିଶ୍ଚିତ ଭାବରେ ଦିନେ ଦୁଇ ଦିନ ଆଗରୁ ଆପଣମାନେ ପେପରରେ ପଢ଼ିଥିବେ, ଆଜ୍ ବି ପେପରରେ ପଢ଼ିଥିବେ, ଆଉ ଦେଖୁଥିବେ ଯେ ମାନେ ତାର ଉପରେ ଜୋର ଚର୍ଚ୍ଚା ହଉଛେ କହିକିରି। ନିଶ୍ଚିତ ଭାବରେ ଇଟା ଗୁଟେ ଦୁର୍ନୀତିର ଗନ୍ତାଘର ଆଏ ଦର୍ଶକ ବନ୍ଧୁ। ଦେଖୁନ୍, ଇଟା 3-4 ବରଷ ହେଲାନ, ମାନେ ତିନ୍ ଚାର୍ଟା ଜିଲ୍ଲାପାଳ ବଦଲି ଗଲେନ, ହେଲେ ବି ଇ ଯେନ୍ ପ୍ରକଳ୍ପ, ଯେନ୍ ପରିକଳ୍ପନା କରାଯାଇଥିଲା, ସେଟା ଯେନ୍ତାକେ ହେନ୍ତା ଅଛେ। ହେଥିର୍ ଲାଗି ମୁଇଁ କହୁଛେ ଯେ ଇନେ ଦୁର୍ନୀତି ହେଇଛେ ଆଉ ଠିକାଦାର ମାନେ ଇନୁ ପଏସା କମେଇଛନ୍। ଠିକାଦାର ଯେନ୍ ବଡ଼ ବଡ଼ କମ୍ପାନୀ, ଠିକା କମ୍ପାନୀ ବାଲେ ବି ଇନୁ ପଏସା କମେଇଛନ୍, କିନ୍ତୁ ସରକାରୀ ଅର୍ଥ ଯେନ୍ଟା କି ସାଧାରଣ ଲୋକର ପଏସା କେନ୍ତା ବାଟ୍ ମାରନା ହେଇଛେ, ଇଟା ଗୁଟେ ତାର ସଦ୍ୟ ଉଦାହରଣ ଆଏ। ଦର୍ଶକ ବନ୍ଧୁ, ଭାବୁନ୍, ଯେନ୍ତା ମୁଇଁ କହେଲି ଆପଣକେ, ତିନ୍ ଚାର୍ଟା ଜିଲ୍ଲାପାଳ ଚେଞ୍ଜ ହେଇଯାଇଛନ୍। ଇଟା ମାନେ ପ୍ରାୟ ଏଖେନ୍ ଯାଏ ଏଥି 15-16 କୋଟି ଖର୍ଚ୍ଚା ହେଇଗଲାନ, ଯେନ୍ଟା କି 25 କୋଟିର ଆକଳନ ଥିଲା କହିକିରି କହୁଛନ୍। ଆଉ ତାର୍ ବାଦ ଏଖେନ୍ ଫେର୍ କାଣା ଜଣାଶୁନା ଯାଉଛେ ଯେ ଇତାର ଉପରେ ଆହୁରି 24 କୋଟି ଟଙ୍କା ଖର୍ଚ୍ଚା ହେବା କହିକିରି। ବେଲେ ଆପଣ ଭାବୁନ୍ ଯେ କେତେର ପ୍ରକଳ୍ପ ସେଟା ହେଇଯିବା। ନିଶ୍ଚିତ ଭାବରେ ଏଖେନ୍ ଯାଏ 14 କୋଟି ଟଙ୍କା, 15 କୋଟି ଟଙ୍କା ଖର୍ଚ୍ଚା ହେଇ ସାରଲାନ 25 କୋଟିନୁ। ଆହୁରି 24-25 କୋଟି ଖର୍ଚ୍ଚା ହେବା କହୁଛନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, 40-50 କୋଟି ଇ ବନ୍ଦର ସୌନ୍ଦର୍ଯ୍ୟକରଣରେ ଖର୍ଚ୍ଚା ହେବା। ଇଦି ଲୋକମାନେ ଖାଇକି ନି ପାଏବାର୍, ଆମର ଜିଲ୍ଲାର ଦାଦନ ଖଟି ଯାଉଛନ୍, କିନ୍ତୁ ଗୁଟେ ଇନେ ପ୍ରକଳ୍ପ କରାଯାଉଛେ, ଯେନ୍ଥିର୍ ଲାଗି କି ଠିକାଦାର ପୁଷା ଯାଉଛେ, ଆଉ 30, 40, 50 କୋଟି ଟଙ୍କା ଏନ୍ତା ଧୂଆଁରେ ଉଡ଼େଇ ଦଉଛନ୍, କିନ୍ତୁ ସେ ପ୍ରକଳ୍ପ କେଭେ କମ୍ପ୍ଲିଟ୍ ନାଇଁ ହେବାର୍। ଭାବୁନ୍, ଗୁଟେ ବନ୍ଦର ଉନ୍ନତିକରଣ ଲାଗି କାଣା ଏତ୍କି କୋଟି କୋଟି ଟଙ୍କା ଦରକାର? 30-40 କୋଟି ଟଙ୍କା ଦରକାର ଗୁଟେ ବନ୍ଦର ସୌନ୍ଦର୍ଯ୍ୟକରଣ ଲାଗି। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଦୁର୍ନୀତିର ସୀମା କେନ୍ ପ୍ରକାର ଟପି ଯାଇଛେ। ତିନ୍ ଚାର୍ଟା ଜିଲ୍ଲାପାଳ ବଦଲି ଗଲେ, ଯେନ୍ ମାନେ କି ଓଏଏସ୍ ଅଫିସର ତ ଛାଡୁନ୍, ସେମାନେ ଆଇଏଏସ୍ ଅଫିସର ଆନ୍, ଦେଶର ସର୍ବବୃହତ୍ ଆଡମିନିଷ୍ଟ୍ରେଟିଭ ସର୍ଭିସ ପରୀକ୍ଷା ଦେଇକିରି ସେମାନେ ଆଇଛନ୍, ଫିର୍ ବି ଇ ପ୍ରକାରର ବନ୍ଧକେ ସେମାନେ କମ୍ପ୍ଲିଟ୍ କରି ନି ପାରଲେ, ଇ ପ୍ରକାର ପ୍ରକଳ୍ପକେ କମ୍ପ୍ଲିଟ୍ କରି ନି ପାରଲେ। ଭାବୁନ୍, ଚିନ୍ତା କରୁନ୍, କେତେ ପ୍ରକାର ଇଞ୍ଜିନିୟର, ଜେଇ ନୁ ନେଇକରି କେତେ ପ୍ରକାର ଲୋକ୍ ଆମର୍ ଜିଲ୍ଲାରେ ଅଛନ୍, ହେଲେ ବି ଇ ପ୍ରକଳ୍ପଟା କମ୍ପ୍ଲିଟ୍ ହେଇ ନି ପାରଲା। କାଁଜେ କମ୍ପ୍ଲିଟ୍ ହେଇ ନି ପାରଲା? ନିଶ୍ଚିତ ଭାବରେ ସମସ୍ତେ ଇଟା ଗୁଟେ ମାନେ ଯେନ୍ତା ଗାଏ ଗୁରସ୍ ଦଉଥିଲେ, ଯେନ୍ତା ସବୁଦିନ ଗୁରସ୍ ଦେଉଥାଉ ଆଉ ଆମେ ସବୁଦିନ ଗୁରସ୍ ପିଉଥାଉ, ହେନ୍ତା ଚିନ୍ତା କରସନ୍। ତ ସେଇ ପ୍ରକାରେ ଇଟାକେ ବି ଗୁଟେ ଚିନ୍ତା କରାଯାଇଛେ। ଆଉ ଇନୁ ସବୁବେଲେ ଆମେ ପଇସା ଖାଉଥାଉ, ଆଉ ସେ ପ୍ରକଳ୍ପଟା କେଭେ କମ୍ପ୍ଲିଟ୍ ନି ହଉ କହିକିରି ସେମାନେ ଚିନ୍ତା କରିଛନ୍। ମତେ ତ ହେନ୍ତା ଲାଗୁଛେ। ନା ତ ଭାବୁନ୍, ସାମାନ୍ୟ ଗୁଟେ ବନ୍ଧର ଉନ୍ନତିକରଣ ଆପଣମାନେ କରି ନି ପାରବେ, ଚାର୍ ପାଞ୍ଚଟା ଜିଲ୍ଲାପାଳ ବଦଲି ଯିବେ ହେଲେ ଆମେ କାଣା ଚିନ୍ତା କର୍ମା ଦର୍ଶକ ବନ୍ଧୁ? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ 20 ଏକର ଜାଗାରେ ମାନେ ବନ୍ଧଟା ଥିଲା, ବର୍ଷା ଜଳ ଇନା ଗଚ୍ଛିତ ହଉଥିଲା, ଭୂଜଳଟା ମାନେ ତାର ୱାଟର ଲେବୁଲ୍ ଯେନ୍ ଆମର୍ ଥିଲା, ଗ୍ରାଉଣ୍ଡ ୱାଟର ଲେବୁଲ୍, ସେଟା ମେଣ୍ଟେନ୍ ହେଇକିରି ରହୁଥିଲା। ଏଖେନ୍ 20 ଏକର ଜାଗାଟା କେତେ ଛୋଟ୍ ଜାଗାରେ ସୀମିତ ହେଇଯାଇଛେ ବିଜଲି ବନ୍ଧ ଏରିଆଟା। ଦେଖୁନ୍, ଭାବୁନ୍ କେତେ ଜାଗା ସେନେ ପାଟି ଦେଇଛନ୍। ବନ୍ଧକେ ପାଟବାର କୌଣସି ପ୍ରକାର ମାନେ ଜଷ୍ଟିଫିକେସନ୍ ନିନ। ନିୟମ ହିସାବରେ, ରାଜସ୍ୱ ନୀତି ନିର୍ଦ୍ଧାରଣ ହିସାବରେ, ଆମର ଭାରତରେ କୌଣସି ପ୍ରକାର ଏନ୍ତା ପୁଷ୍କରିଣୀ ହେଲା, ଏନ୍ତା ଯେନ୍ଟା କି ବନ୍ଧ କଟା ହେଲା, ଇ ସବୁ ଜିନିଷକେ ତାର କିସମ ପରିବର୍ତ୍ତନ ହେଇ ନି ପାରେ, ତାକେ ପଟା ନି ଯିବାର କଥା। କିନ୍ତୁ ଦିନ ଦାହାଡ଼େ ଭାବୁନ୍, ପ୍ରକଳ୍ପର ନାଁରେ ଆପଣମାନେ ଏତ୍କି ବଡ଼ ଜଳ ଉତ୍ସ, ଯେନେ ପାଏନ୍ ଗଚ୍ଛିତ ହେଇକିରି ରହୁଥିଲା, ବର୍ଷା ଜଳ ଗଚ୍ଛିତ ହେଇକିରି ରହୁଥିଲା, ଯଦି ବହୁତ ଜୋର ସେ ବର୍ଷା ହେଲା, ସହର ଭିତରେ ଯେନ୍ ବନ୍ୟା ଜଳ ଆସୁଥିଲା, ସହରରେ ତ ବନ୍ୟା କୁହାଯାଇ ନି ପାରେ, କିନ୍ତୁ ଅତ୍ୟଧିକ ବର୍ଷା ଜଳ ଯେନ୍ ଆସୁଥିଲା ଆଉ ଗଚ୍ଛିତ ହଉଥିଲା, ସେ ଜାଗା ଆଜ୍ ସହରରେ ନିନ। ଯଦି ହେନ୍ତା ବର୍ଷା ହେବା ହେଲେ ନିଶ୍ଚିତ ଭାବରେ ପାଏନ୍ ଢୁକବା, ଯେନ୍ଟା କି ଢୁକୁଛେ, ଆପଣମାନେ ହସ୍ପିଟାଲ ଛକରେ ଦେଖୁଛନ୍, ହସ୍ପିଟାଲ କ୍ୟାମ୍ପସରେ ଦେଖୁଛନ୍, ଇଟା ଇଥିର୍ ଲାଗି ହଉଛେ। ଆମେମାନେ ଡେଭଲପମେଣ୍ଟ ନାଁରେ, ଉନ୍ନତି ନାଁରେ କେନ୍ତା ନିଜର ହାନି ଘଟଉଛୁଁ। କାଳିଦାସ ଯେନ୍ତା ବସିଥିଲେ ଯେନ୍ ଡାଲରେ, ସେଇ ଡାଲକେ କାଟୁଥିଲେ, ଇ ପ୍ରକାର ଆମେ କାମ କରୁଛୁଁ। କାଳିଦାସ ତ କେତେ ବଡ଼ ହସ୍ତି ହେଇଗଲେ, କିନ୍ତୁ ଆମର୍ ସୁନ୍ଦରଗଡ଼ର ଲୋକ୍ ହେତ୍କି ବଡ଼ ହେଇପାରବେ କେଁ? କି ବିଜଲି ବନ୍ଧକେ ଗୁଟେ ଉଦାହରଣ ସଦୃଶ ନଉଛନ୍ କାଳିଦାସ ହେଇକେ ଯେ। ଭାବୁନ୍, ସେତେବେଲେ ବିଜେଡି ସରକାର ଥିଲା, କେତେଟା ଏମଏଲଏ ଥିଲେ, ବଦଲି ଗଲେ। ଯିଏ ଏମଏଲଏ ଥିଲେ ସେ ଫେର୍ ଏଖେନ୍ ଏମଏଲଏ ହେଇଛନ୍, ମଝି ସେ ଏମଏଲଏ ନି ଥାଇ, ସେ ବି କଥା ଉଠେଇଛନ୍। କିନ୍ତୁ ବିଜେଡି ସରକାର ସମୟରେ ଏତ୍କି ବଡ଼ ଦୁର୍ନୀତିକେ ଉଠାବାର ଥିଲା କି? କାଁ ଯେ ବିଜେଡି ସରକାର 24 ବରଷ ରହେଲା, ଫିର୍ ଭି ଇ ବାମ୍ନୀ ବନ୍ଧ ଲେଖେ ପ୍ରକଳ୍ପକେ କମ୍ପ୍ଲିଟ୍, ସରି, ଇ ବିଜଲି ବନ୍ଧ ଲେଖେ ପ୍ରକଳ୍ପକେ କମ୍ପ୍ଲିଟ୍ କରି ନି ପାରେ? କାଁ ଯେ ଏତ୍କି ଅଫିସର ରାଜ ଚାଲୁଥିଲା ଯେ ଏତ୍କି ଏତ୍କି ଆଇଏଏସ୍ ଅଫିସର ବଦଲି ଗଲେ, କିନ୍ତୁ କେହି ଇ ବିଜଲି ବନ୍ଧ ଲାଗି ଉତ୍ତରଦାୟୀ ନି ହେଲେ? ଏଖେନ୍ ତ ମୋହନ ମାଝୀଙ୍କର ନେତୃତ୍ୱରେ ବିଜେପି ନେତୃତ୍ୱାଧୀନ ସରକାର ଚାଲିଛେ ଓଡ଼ିଶାରେ। ଆମର ଇନେ ହୁଏତ ବିଜେଡି ଏମଏଲଏ ଅଛନ୍, କିନ୍ତୁ ହେଲେ ବି ବିଜେପିର ମାନେ ସରକାର ଅଛେ। ନିଶ୍ଚିତ ଭାବରେ ଆଗକେ ଦେଖିକା ଯେ ଦର୍ଶକ ବନ୍ଧୁ ବାକି ରହେବା ଯେ ଯେନେ 14 କୋଟି ଟଙ୍କା ଖର୍ଚ୍ଚା ହେଇଛେ, ଯେନେ 20 ଏକର ଜମିନକେ ପାଟିକିରି ଗୁଟେ ଛୋଟ କରାଯାଇଛେ, ଆଉ ପାଏନ୍ ସେନେ ଜମା ଏଖେନ୍ କେତେ ମାତ୍ରାରେ କମ୍ ରହୁଛେ। ଭାବୁନ୍, ପୁଷ୍କରିଣୀକେ ପାଟିଦେଲେ, 20 ଏକର ଜାଗାକେ ପାଟି ଦେଇଛନ୍। କେତେ ହୁସିଆରୀର କାମ କରିଛନ୍ ଆମର ଜିଲ୍ଲାର ଅଫିସର ମାନେ, ଆମର ଜିଲ୍ଲାର ନେତୃତ୍ୱ ମଣ୍ଡଳୀ। ଚିନ୍ତା କରୁନ୍, ଆପଣକେ କେନ୍ତା ଲୋକ୍ ନେତୃତ୍ୱ ଦଉଛନ୍, ଆପଣଙ୍କର ଜିଲ୍ଲାକେ କେନ୍ତା ଲୋକ୍ ଚଲଉଛନ୍, ସେଟା ଅଫିସର ଲେବୁଲ୍ ଥି କହନ୍ କି ନେତା ଲେବୁଲ୍ ଥି କହନ୍। ଏଖେନ୍ ଯଦି ଆମେ ଯେନ୍ତା କହେଲି ଯେ ବିଜେପି ଅମଲରେ ଏଖେନ୍ ଯେନ୍ ସରକାର ଚାଲିଛେ, ଇ ସରକାର ଅମଲ ଥି ବି ବିଜଲି ବନ୍ଧ କମ୍ପ୍ଲିଟ୍ ହେବା କି ଏଖେନ୍ ଯେନ୍ ଫେର୍ 24 କୋଟି ଟଙ୍କା ଆହୁରି ଖର୍ଚ୍ଚା କରମୁ କହୁଛନ୍, ଇ ବିଜଲି ବନ୍ଧ ପରିକଳ୍ପନାକେ ସାକାର କରି କାଜେ, ସେଟା ଦେଖି କାଜେ ବାକି ରହେବା ଯେ ଇ ସରକାର 5 ବରଷ ବାଦ ବି ରହୁଛେ କି ନି ରହୁଛେ, ଆଉ ଯଦି ରହୁଛେ ବେଲେ ଇ 5 ବରଷ ଭିତରେ ଇ ବିଜଲି ବନ୍ଧ ପ୍ରକଳ୍ପଟା କମ୍ପ୍ଲିଟ୍ ହଉଛେ କି ନି, କି ଇ ବିଜଲି ବନ୍ଧ ପ୍ରକଳ୍ପ କମ୍ପ୍ଲିଟ୍ ହେଲା ଭିତରେ ଆହୁରି କେତେଟା ଜିଲ୍ଲାପାଳ ବଦଲି ହେଇଯିବେ, ଯେନ୍ତା ମୁଇଁ କହେଲି ଯେ ତିନି ଚାରଟା ଜିଲ୍ଲାପାଳ ବଦଲି ହେଇ ସାରଲେନ। ଦେଖି କାଜେ ବହୁତ କିଛି ବାକି ରହେଲା ଦର୍ଶକ ବନ୍ଧୁ, କାଁ ଯେ କି ଆମେ ସୁନ୍ଦରଗଡ଼ର ଲୋକ୍ ବହୁତ ସରଳ ଆଉ ସୁନ୍ଦରଗଡ଼ିଆର ଲୋକ୍ ଆମେ ବହୁତ ସରଳ ଆଉ ସୁନ୍ଦରଗଡ଼ିଆ ମାନେ ଆମେ ଖାଲି ଦେଖୁଥିସୁଁ ଆଉ ଆମର୍ ସାମ୍ନାଥି ଅଫିସର ମାନେ, ନେତା ମାନେ ଏନ୍ତା ସବୁ ପ୍ରକଳ୍ପ କରି ଚାଲିଥିସନ୍ ଆଉ ହଜାର ହଜାର ନାଇଁ, ଲାଖ ଲାଖ ନି, କୋଟି କୋଟି ଟଙ୍କା ମାନେ ର ଦୁର୍ନୀତି କରିକିରି ଭାଗି ଦେସନ୍। ନା ତ ବନ୍ଧ ଗୁଟେ କମ୍ପ୍ଲିଟ୍ ନି ହେତା କାଏଁ? ବିଜଲି ବନ୍ଧ ଯେନ୍ଟା କି ଆମର୍ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ଥି ଅଛେ, ଆମର୍ ସୁନ୍ଦରଗଡ଼ ପୌରପାଳିକା ଅଞ୍ଚଳ ଥି ଅଛେ, ସେଟା କମ୍ପ୍ଲିଟ୍ ନି ହେତା କାଏଁ? ଚିନ୍ତା କରୁନ୍, ବିଜଲି ବନ୍ଦ ଲାଗି କେତେ ପଇସା ଖର୍ଚ୍ଚା ହଉଛେ। କିନ୍ତୁ ପଦେ କଥା କହି ଦଉଛେଁ ଦର୍ଶକ ବନ୍ଧୁ, ମଝିଥି ବାମ୍ନୀବନ୍ଧ ମୋର୍ ମୁହଁନୁ ବାହାରି ଯାଇଥିଲା। ୱାର୍ଡ ନମ୍ବର 5 ଥି ଯେନ୍ ଚେୟାରମ୍ୟାନ୍ ମହୋଦୟା ଏଖେନ୍ ପୌରପାଳିକାର ଅଛନ୍, ତାଙ୍କର୍ ପର୍ସ ଥି ଯେନ୍ ବାମ୍ନୀବନ୍ଧ ଏରିଆ ଅଛେ, ସେଟା କେନ୍ତା କଚରା ହେଇକରି ପଡ଼ିଛେ, ଫିର୍ ଭି ଚେୟାରମ୍ୟାନ୍ ମହୋଦୟା ଆଁଖ୍ ବନ୍ଦ କରିଦେଇଛନ୍, ଫିର୍ ଭି ଜିଲ୍ଲାପାଳ ମହୋଦୟ ଆଁଖ୍ ବନ୍ଦ କରିଦେଇଛନ୍, ଫିର୍ ଭି ଆପଣଙ୍କର ଆମର୍ ଇନର୍ ନେତୃବୃନ୍ଦ ଆଁଖ୍ ବନ୍ଦ କରିଦେଇଛନ୍। ଦେଖିକା ଯେ ବାକି ରହେଲା ଦର୍ଶକ ବନ୍ଧୁ, ଯେ ଇ ବିଜଲି ବନ୍ଦକେ ଯେନ୍ତା କୋଟି କୋଟି ଟଙ୍କା ଖର୍ଚ୍ଚା କରିକିରି ଏ ପଇସା ଖାଇବାର ଚକ୍କର ଥି ପ୍ରକଳ୍ପ ଉପରେ ପ୍ରକଳ୍ପ ବିଚାରକେ ନିଆଯାଉଛେ, ହେନ୍ତା ବାମ୍ନୀବନ୍ଧକେ କେଭେ ମାନେ ସଫା କରାଯିବା, ଦେଖିକେ ଯେ ବାକି ରହେଲା। କିନ୍ତୁ ଆଜ୍ ଆମେ ବିଜଲି ବନ୍ଦର କଥା କହେମା ଦର୍ଶକ ବନ୍ଧୁ, 14 କୋଟି ଖର୍ଚ୍ଚା ହେଇଛେ, 24 କୋଟି ଖର୍ଚ୍ଚା ହେବା କହିକିରି କହୁଛନ୍। ଆଉ ପ୍ରକଳ୍ପ କେଭେ ସମାପ୍ତି ହେବା, ଆପଣଙ୍କର ନେତା କହୁନ୍, ଆପଣଙ୍କର ଜିଲ୍ଲାପାଳ ଜବାବ ଦଉ, ଆପଣଙ୍କର ସରକାର ଜବାବ ଦଉନ୍। ଦେଖିକେ ଯେ ବାକି ରହେବା ଆଗାମୀ ଦିନ ଥି କାଣା ହେବା, ଇ ବିଜଲି ବନ୍ଦର ଭବିଷ୍ୟତ କାଣା ହେବା। ଆଜ୍ ଏତ୍କି କହେବି। ଯିବାର ଆଗରୁ ଗୁଟେ କଥା କହେବି ଦର୍ଶକ ବନ୍ଧୁ, ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ ଟିକେ ଫେସବୁକ୍ ଭିଡ଼ିଓକେ ସେୟାର କରୁନ୍, ଲାଇକ୍ କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍, ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ଯେନ୍ ୟୁଟ୍ୟୁବରେ ଯେନ୍ ଆପଣଙ୍କର ଜଏନ୍ ବଟନ୍ ଅଛେ, ସେଟାକେ ଆପଣମାନେ ନିଜର ଇଚ୍ଛା ମୁତାବକ ଜବଉନ୍। ଆପଣଙ୍କର ଯେନ୍ ଫେସବୁକ୍ ଲିଙ୍କ୍, ୟୁଟ୍ୟୁବ୍ ଲିଙ୍କ୍କେ ନିଜର ଇଚ୍ଛା ମୁତାବକ ମାନେ ଲିଙ୍କ୍ କରାକେ ସେୟାର କରୁନ୍ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ଏନ୍ତା ନ୍ୟୁଜ୍ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣଙ୍କର ସାମ୍ନାକେ ଆସୁ କହିକିରି ଚାହୁଁଛନ୍ ହେଲେ ମୋର୍ ଯେନ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।